ହାଏ ଫ୍ୟାମିଲି, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆସୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଇହାଦେ ଟାଇମ୍ ହଉଛେ ନିକେଁ ସକାଲର 8:30 ବାଜିଛେ। ତ ଇଟା ଦେଖୁନ୍, ମୁଇଁ ଇନ କାଞ୍ଚିଛେଁ ଯେତେ ସମ୍ବଲପୁରୀ ଶାଢ଼ୀ ମାନେ, ଆଉ ଇଟା ମୁଇଁ ଦଉଛେଁ ଇନ ମଡ଼। ତ ଆପଣମାନେ କାଣା କି ମଡ଼ ଦେସନ୍ ଯେ ବତାବେ। ମୁଇଁ ଇନ ଦଉଛେଁ ନିକେଁ ଶାଗୁଦାନାର ମଡ଼, ମାନେ ରିଭାଇଭ୍ ବି ଦେସି ଯେ ରିଭାଇଭ୍ ନିକେଁ ବହୁତ କମ୍ ଦେସି। ମତେ ଶାଗୁଦାନା ବହୁତ ଭଲ୍ ଲାଗ୍ସି। ତ ଇଟା ମୁଇଁ ସବୁ ଶାଢ଼ୀକେ ଏକା ସାଙ୍ଗେ ଇଟା ମାନେ ଗୁଥି ଦଉଛେଁ। ଆଉ ଶାଗୁଦାନାକେ ନିକେଁ ମାନେ ଭଲ୍ କରି ଆମେ ଯେନ୍ତା ବନାସୁଁ ନିକେଁ ଖାଏବାର୍ ଲାଗି, ହେନ୍ତା ସିଝେଇ ଦେଲି। ଆଉ ମାନେ ବହୁତଟେ ପାଏନ୍ ଦେଇକରି ନିକେଁ ତାହାକେ ଟିକେ ଟିକେ ପାନିଆ କରି କରି, ମାନେ ଆମର୍ ସେ ଚାହା ଛନାରେ ମୁଇଁ ଛାନି ଦେଇଛେଁ। ଆଉ ସାଧା ପାଏନ୍ ଦୁଇ ମଗ୍ ମିଶେଇ କରି ନିକେଁ ସେଥିନ୍ ସବୁ ଶାଢ଼ୀକେ ଗୁଥି ଦେଇଛେଁ। ଆଉ ଇଟା ଦେଖୁନ୍, ମଡ଼ ଦେଇ ସାରିଲା ପରେ ନିକେଁ ଉପରେ ପୁରା ଛାଟ୍ ଛାଟ୍ କରି ଶୁଖେଇ ଦେଇଛେଁ। ଆଉ ଶାଢ଼ୀ ମାନେ ନିକେଁ ଯେତେବେଲେ ଆମେ ମଡ଼ ଦେସୁଁ, ଏନ୍ତା ସିଧା ଶୁଖେଇ ଦେଲେ ନିକେଁ ଇଟା ଇସ୍ତ୍ରୀ କରବାର୍ କେ ବି ନାଇଁ ପଡ଼େ। ଆଉ କାଁ ହେଲେ କି ଦେଖୁନ୍, ଇଟା ମାନେ ଏନ୍ତା ଶୁଖାଲା ଲେଖେ ନିକେଁ ଧଡ଼ିକେ ମାନେ ପହେଲା ଛାଟ୍ କରବେ। ଯଦି ଆମେ ଧଡ଼ିକେ ସିଧା କରିକି ଶୁଖେଇ ଦେମା ନିକେଁ, ଚଉତି ଦେଇକରି ମାନେ ସେ ତଲେ ରଖିଦେଲେ ବି ପୁରା ଆଇରନ୍ ଦେଲା ଲେଖେ ହେଇଯାଏସି। ତ ମୁଇଁ ଟିକେ ଟିକେ ଆଇରନ୍ ଦେଇ ଦେଇଛେଁ, କାଁ ହେଲେ କି ମୁଇଁ ବହୁତ ଥର ଲେଖା ପିନ୍ଧିଲି ନ, ସେଥିର୍ ଲାଗି ବୋଲିକରି। ଆଉ ଇହାଦେ ଦେଖୁନ୍, ଇଟା ଆସିକରି ମୁଇଁ ଇଟା ବନଉଛେଁ ଟିଫିନ୍। ଆଉ ଆଜି ଟିଫିନ୍‌ରେ ବନଉଛେଁ ଚକେଲ୍। ଚକେଲ୍ ନିକେଁ ଇଟା ମୁଇଁ ଉଷୁନା ଚାଉଲ ବିରି, ପ୍ରାୟତଃ ମୁଇଁ ସବୁବେଲେ ଉଷୁନା ଚାଉଲ ବିରି କରସି। କେନ୍ ତିହାର୍ ବାହାର୍ କି କେନ୍ କାଣା ହେନ୍ତା ଦିନ ବାର ପଡ଼ଲେ ଭେଲ୍ ଅରୁଆ ଚାଉଲ୍ କରସି, ନାଇଁ ହେଲେ ସବୁବେଲେ ମୁଇଁ ଉଷୁନା ଚାଉଲରେ ହିଁ କରସି। ତ ଇଟା ବନଉଛେଁ ଚକେଲ୍, ଆଉ ଦୋସା ଟାଇପ୍‌ର ଚକେଲ୍ ନିକେଁ କାହାକେ ପସନ୍ଦ ଲାଗ୍ସି ଆଉ କାହାକେ ପସନ୍ଦ ନାଇଁ ଲାଗେ। ତ ସଭେ ଗୁଟେ ଗୁଟେ ଭେରାଇଟି ଖାଏସନ୍। ସେଥିର୍ ଲାଗି ବୋଲିକରି ଇଟା ମୁଇଁ ଦେଖୁନ୍ ସେ ସଫ୍ଟ ଚକେଲ୍ ବନଉଛେଁ, ଯେନ୍ତା ପତଲା ହେଇକରି ନିକେଁ ପୁରା କପଡ଼ା ଲେଖେନ୍ ହେସି, ହେନ୍ତା ଟାଇପ୍‌ର। ଆଜି ନିକେଁ ଟିଫିନ୍ ବନାବାର ବି ଡେରି ହେଇଗଲାନ, ଏଥିର୍ ଲାଗି ନିକେଁ ମୁଇଁ ବହୁତଟେ କପଡ଼ା ଲତା କାଞ୍ଚିଛେଁ, ସେଥିର୍ ଲାଗି ବୋଲିକରି। ତାପରେ ସେନୁ ଦେଖ ମଡ଼ ଦେଇକରି ଉପରକେ ଶୁଖେଇ ଯିବି। ସବୁ ଏତ୍କି କାମ୍ ସାରିଲା ପରେ ଏଇଟା ମତେ 9, 9:30 ବାଜିଗଲା। ତାପରେ ମୁଇଁ ବନେଇଛେଁ ଟିଫିନ୍। ଆଉ ଟିଫିନ୍ ବନେଇ ସାରିଲା ପରେ ତାପରେ ହେବା ଫିର୍ ରନ୍ଧାବଢ଼ା ଆରମ୍ଭ। ରନ୍ଧାବଢ଼ା ସରିଲେ ତାପରେ ଶାଢ଼ୀକେ ଫିର୍ ଇସ୍ତ୍ରୀ କରାହେବା। ତ ଆଜି ବହୁତଟେ କାମ୍ ଅଛେ, ଦେଖୁଁ କେତେ କେତେ ଦୂର କରି ପହଞ୍ଚି ପାରମା। ତ ଇନ ରେଡ଼ି ହେଇଗଲା ମୋର୍ ଆଜିର ଟିଫିନ୍ ଚକେଲ୍। ଚକେଲ୍ ସାଙ୍ଗେ ଯେ ଖାଇବେ ଗୁଡ଼ କି ଚିନି, ଲାଲି ଚା ବି ଅଛେ, ଆଉ ମିଠା। ମୁଇଁ ଚଟନି ଚୁଟନା ଆଜି ନାଇଁ ବନେଇ ପାରିଲିନ, ମତେ ଭିଡ଼ ଭାଡ଼ ଟିକେ କାମ୍ କରବାର୍ ଲାଗଲା। ଆଉ ଇଟା ଦେଖୁନ୍, ଆନିଛନ୍ ମାର୍କେଟନୁ ମାଛ ଆଉ ମୂଲା ଶାଗ୍। ମୂଲା ଶାଗ୍ ବହୁତଟେ ଆନିଛନ୍, କାଁ ହେଲେ କି ଆନେ। ତ ଆମେ ଦୁଇ ଜଣ ଅଛୁଁ, ସେ ଛୁଆମାନେ ତ ଖାନ୍ ନାଇଁ କେହି। ତ ଦୁଇ ବିଡ଼ା ବି କାଟ୍ଲି ଯେ ନିକେଁ ବହୁତଟେ ହେଇଗଲା ଶାଗ୍। ଆଉ ଆମେ ମାନେ ଗୁଟେ ବିଡ଼ା ରାନ୍ଧଲେ ବି ନିକେଁ ଖାଇ ନି ପାରୁଁ କେହି, ମାନେ ବେଶୀ ଖାଏବାର୍ ଲୋକ୍ ବି ନାଇଁନ। ଆଉ କେତେଟା ତୁନ୍ ତରକାରୀ ଅଛେ ନିକେଁ, ଦେଖିବେ ମାନେ ବେଶୀ ଲୋକଟା ରାନ୍ଧବେ ନିକେଁ ବହୁତ ଭଲ୍ ଲାଗ୍ସି। ଆଉ ଦୁଇ ଜଣଙ୍କଟା ରାନ୍ଧବେ, କିଛି ଟେଷ୍ଟ ବି ନାଇଁ ଲାଗେ ଆଉ ଖାଏବାର୍କେ ବି ଇଚ୍ଛା ନାଇଁ ଲାଗେ। ହେଲେ ବି ରାନ୍ଧସୁଁ, ଦେହର୍ ଲାଗି ତ ଖାଏବାର୍କେ ପଡ଼ବା ଶାଗ୍ ସୁଗା। ତ ଇନ ମୁଇଁ କାଟୁଛେଁ ଶାଗ୍। ଆଜି ରାନ୍ଧମା ଶାଗ୍, ମାଛ ତରକାରୀ, ମାଛ ଭଜା ଆଉ କଲରା ଭଜା କର୍ମା। ତ ଚାଲୁନ୍ କେନ୍ତା କେନ୍ତା ରାନ୍ଧମା ଯେ ବି। ଇନ ବସେଇଛେଁ ମୁଇଁ ମାଛ ଭଜା। ଆଉ ମାଛ ନିକେ ଯେନ୍ତା ମାନେ ସବୁଦିନ ଭାଜସି ହେନ୍ତା ହିଁ ଭାଜୁଛେଁ, ବଟା ମସଲା, ମିର୍ଚା ଗୁଣ୍ଡ, ନୁନ୍, ହଲ୍ଦି ଦେଇକରି। ଆଉ ଇନ ରାନ୍ଧୁଛେଁ ମୂଲା ଶାଗ୍। ମୂଲା ଶାଗ୍ ଦେଖୁନ୍, ତେଲ୍ ଆଉ ସୁର୍ଷୋ ପକେଇ ଦେଇଛେଁ, ତାପରେ ପକେଇ ଦେଇଛେଁ ଲେସୁନ୍। ଲେସୁନ୍ ଦେଲା ପରେ ଇନ ମିର୍ଚା ଦେଇଛେଁ, କଞ୍ଚା ମିର୍ଚା, ଶୁଖା ମିର୍ଚା ବି ଦେଇପାରବେ। ତାପରେ ମାନେ ଲେସୁନ୍ ଲାଲ୍ ହେଲା ପରେ ମୂଲା ଶାଗ୍‌କେ ଦେଇଦେମା। ମୂଲା ଶାଗ୍ ଇନ ଟିକେ ଭାଜି ହେଲା ପରେ ଆମେ ଇନ ଯେନ୍ ମୁଗଫଲି ବାଟିଥିମା ନିକେ, ସେ ମୁଗଫଲି ବଟାକେ ଦେଇଦେମା। ଆଉ ମୁଗଫଲି ବଟାରେ ନିକେ ଚାହେଲେ ମାନେ ଲେସୁନ୍ ଦୁଇ ଚାର୍ କଲି ଆଉ କଞ୍ଚା ମିର୍ଚା ଦୁଇଟା ବି ବାଟିକରି ଦେଇପାରବେ, ଭଲ୍ ଲାଗ୍ସି। ମୁଇଁ ହେନ୍ତା ହିଁ ବାଟ୍ସି। ତ ଇନ ମୁଗଫଲି ମାନେ ଦେଇ ସାରିଲା ପରେ ଆମେ ଭଲ୍ ଭାବେ ମିଶେଇଦେମା। ତାପରେ ନୁନ୍ ଦେଇଦେମା, ତାପରେ ଦେଇଦେମା ଇନ ଟିକେ ପାଏନ୍। ଇନ ଦେଖୁନ୍, ମୋର୍ ମାଛ ଭଜା ହେଇଗଲାନ। ତାପରେ ଇନ ମୁଇଁ ମାଛ ତରକାରୀ ରାନ୍ଧବାର୍ କିରା ତେଲ୍ ବସେଇଛେଁ। ଆଉ ଆଏଜ୍ ନିକେ ମୁଇଁ ଅଲଗା ପ୍ରକାର ରାନ୍ଧମି। ଆମେ ଯେନ୍ତା କି ମୁଇଁ ଯେନ୍ ମାଂସ ରାନ୍ଧଲା ଲେଖେ ନାଇଁ ରାନ୍ଧସି କେଁ, ସେନ୍ତା ଆଜି ନାଇଁ ରାନ୍ଧେ। ସବୁବେଲେ ସେଇ ଗୁଟେ ପ୍ରକାର ମାନେ ମସଲା କେତେ ଖାଏବେ, ତ ଆଜି ସୁର୍ଷୋ ବେସରରେ କର୍ମା। ତ ଇନ ମୁଇଁ ତେଲ୍ ପକେଇକରି ନିକେ ପହେଲା ଟମାଟୋ ଦେଇ ଦେଇଛେଁ। ଆଉ ଏଥିର୍ ଲାଗି ଦେଇଛେଁ ନିକେ ଟମାଟୋ ଭଲ୍ ଭାବେ ସିଝିଯିବା ବୋଲିକରି। ଆଉ ସୁର୍ଷୋ ବଟା କମ୍ ଭାଜିଲେ ବି ଚଲସି, କିଛି ମାନେ ଖରାପ୍ ନାଇଁ ଲାଗେ। ସେଥିର୍ ଲାଗି ମୁଇଁ ଆଗେ ପାତଲ୍ଘଣ୍ଟା ପକେଇ ଦେଇଛେଁ। ଆଉ ପାତଲ୍ଘଣ୍ଟା ଦେଖୁନ୍, ଟିକେ ବିଲି ବିଲି ହେଲା ପରେ ନିକେ ତାପରେ ଆମେ ଇନ ଦେମା ସୁର୍ଷୋ ବଟା, ସୁର୍ଷୋ, ଲେସୁନ୍ ଆଉ ଶୁଖା ମିର୍ଚା ମୁଇଁ ବାଟିଛେଁ ଇଟା। ତ ଇନ ମସଲାକେ ଦେଇଦେମା। ମସଲା ଦେଲା ପରେ ନିକେ ଆମେ ମାନେ ସୁର୍ଷୋ ବେସରକେ ବେଶୀ ନେ ଭାଜୁଁ, ବେଶୀ ଭାଜିଲେ ଟିକେ ପିତା ଲାଗ୍ସି। ତ ଇନ 2-3 ମିନିଟ୍ ଏନ୍ତା ଭାଜିଦେମା। ତାପରେ ଇନ ମୁଇଁ ପକେଇ ଦେଇଛେଁ ଟିକେ ମିର୍ଚା ଗୁଣ୍ଡ, ତାପରେ ହଲ୍ଦି ଗୁଣ୍ଡ। ତ ସବୁକେ ମିକ୍ସ କରିଦେମା ଆଉ ଭଲ୍ ଭାବେ ଭାଜିଦେମା ଟିକେ। ଇନ ନୁନ୍ ବି ମୁଇଁ ଦେଇ ଦେଇଛେଁ, ଯେତ୍କି ମାନେ ଦରକାର, ତରକାରୀରେ ଯେତ୍କି ଲାଗ୍ବାର୍ କଥା। ତାପରେ ଦେଖୁନ୍, ଇଟା ଭାଜି ହେଇଗଲାନ। ଇନ ତାପରେ ପକାମା ମାଛ। ମାଛ ଦେଇକରି ନିକେ ଇନ ମୁଇଁ ପାଏନ୍ ଦେଇ ଦେଇଛେଁ, ଯେତ୍କି ଝୋଲ୍ କରବାର୍ କଥା। ଆଉ ମୁଇଁ ବେଶୀ ମାନେ ତରକାରୀ ନାଇଁ ବନେଇନ, ତିନ୍ ଚାର୍ ପିସ୍। ଇଟା ହେଇଗଲା ଆମର୍ ମାଛ ତରକାରୀ ଆଉ ମାଛ ଭଜା। ତାପରେ ଇନ ମୁଇଁ କଲରା କାଟିଛେଁ ଭାଜବାର୍ ଲାଗି। ଆଉ କଲରା ବି ନିକେ ଚିପ୍ସ ନାଇଁ ଛାନେ, ସବୁଦିନ୍ କେତେ ଛନାପନା ଖାଏବେ। ତ ଆଜି ନୁନ୍, ହଲ୍ଦି ଆଉ ମିର୍ଚା ଗୁଣ୍ଡ ସାନି କରି ନିକେ କଲରାକେ ସୋଜ୍ ତେଲେ ଭାଜି ଦେଇଛେଁ। ଆଉ ଦେଖବେ, ମାନେ ଯେନ୍ ବି ଭଜା ଭାଜସୁଁ ନିକେ ତେଲ୍ ବହୁତ୍ ଟି ଦରକାର୍ ପଡ଼୍ସି। ବାକି ଟିକେ ସୁଆଦ୍ ଯଦି ଖାଏମା ବେଲେ, ଆଉ ଟିକେ କମ୍ ତେଲେ ବି କର୍ମା ବେଲେ ବି ଚଲ୍ବା। ବାକି ଯେନ୍ ମାନେ ଖାଇ ଜାନିଛନ୍, କମ୍ ତେଲଟା ବିଲକୁଲ୍ ପସନ୍ଦ ହିଁ ନାଇଁ କରନ୍। ତ ଇଟା ମୁଇଁ ତାୱାରେ ନିକେ ସୁର୍ଷୋ ତେଲ୍ ଆଉ ସୁର୍ଷୋ ଇଟା ଦେଇ ଦେଇଛେଁ। ସୁର୍ଷୋ ଫୁଟ୍ଲା ପରେ ଇଟା ଦେଇଦେଲି କଲରା। ତାପରେ ଟିକେ ଢକନ୍ ଲଗେଇ ଲଗେଇ ସିମ୍ରେ ଭାଜିଦେମି। ତ ଟିକେ ମାନେ ଭଲ୍ ଭାବେ ଭାଜି ହେଇଯିବା। ତ ଇନ ରେଡ଼ି ହେଇଗଲା ମୋର୍ ରନ୍ଧା ବଢ଼ା ଆଜିର। ଆଉ ଇଟା ମୁଇଁ ଦେଖୁନ୍ ରାନ୍ଧିଛେଁ, ମାନେ ମାଛ ତରକାରୀ, ମାଛ ଭଜା ଆଉ କଲରା ଭଜା, ମୂଲା ଶାଗ୍। ଆଉ ଉପର ନାନୀ ଘରେ ଦେଇଥିଲେ ନିକେ ମୂଲା ଖଟା ଆଉ ଲାଲ୍ ଭାଜି ଶାଗ୍ ବୋଧେ, ଆଉ ଚିଙ୍ଗଡ଼ି ପାତଲଘଣ୍ଟା। ତ ଇଟା ଥିଲା ଆଜିର ଆମର 12 ବଜେର ଖାନା। ତ ଇହାଦେ ଟାଇମ୍ ହଉଛେ ନିକେ, ଇଟା ବୋଧେ 12:30 ବାଜିଛେ। ତ ମୁଇଁ କପଡ଼ା ଲତା ଆରି ଆନି ଯାଇଛେଁ। ଆଉ ବହୁତ ଜଲ୍ଦି ଶୁଖିଗଲା, ତଲେ ଶୁଖେଇଦେଲି ନିକେ, ବହୁତ ମାନେ କମ୍ ଟାଇମ୍ରେ ଶୁଖିଗଲା। ତ ଦେଖୁନ୍ କେନ୍ତା ଲଟକିଛେ ମଡ଼ ଲାଗି। ତ ଇଟା ସବୁ ଆନି ଆଲି, ତାପରେ ଇନ ମୁଇଁ ଟିକେ ଟିକେ ଇସ୍ତ୍ରୀ କରିଦେଇଛେଁ ସବୁକେ। ଆଉ ଇଟା ଆଇରନ୍ ବି କରବେ ନିକେ, ମାନେ ଠିଆ ହେଇ ହେଇ କରବେ ବେଲେ ପୁରା ଅଣ୍ଟା ବହୁତ୍ ଟି ପେନ୍ ହେସି। ତଥାପି ଦେଖୁଛେଁ କେତେଟା କରିପାରମି ଯେ ଆଜି। ଆଉ ଶାଢ଼ୀ ମାନେ ନିକେ, ସମ୍ବଲପୁରୀ ଶାଢ଼ୀ ହଉ କି ମାନେ ଯେକୌଣସି ବି ଶାଢ଼ୀ ହଉ, ମାନେ ପିନ୍ଧବାଟା ତ ବହୁତ ହି ବଢ଼ିଆ ଏ, ବାକି ଯତନ୍ କରବାଟା ବଡ଼ି ମୁସ୍କିଲ୍ ଏ। ବେଶୀ କରି ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମଡ଼ ଦେବେ, ଆଇରନ୍ କରବେ, ତ ମାନେ ଠିକ୍ ଭଲ୍ ହିସାବେ ରହେବା। ଆଉ ସିଫନ୍ ସୁଫନି ଶାଢ଼ୀ ନିକେ, ହେଟା ମତେ ମାନେ ବହୁତ ହି ଭଲ୍ ଲାଗ୍ସି କି ମାନେ ବିନା ଆଇରନ୍ରେ ବି ପିନ୍ଧି ପାରବେ। ହେଲେ କାଁ କରବେ, ସମ୍ବଲପୁରୀ ଶାଢ଼ୀ ତଲେ ଯେତେ ଶାଢ଼ୀ ବି ପିନ୍ଧବେ। ଆଉ ଆମର୍ ଗାଁ ମାନକେ ନିକେ ପ୍ରାୟ ସବୁବେଲେ ଦେଖବେ ସମ୍ବଲପୁରୀ ଶାଢ଼ୀ ବହୁତ ମାନେ ପିନ୍ଧସନ୍। ତ ହେନ୍ତା ଗାଁ ମାନକେ ଗଲେ କି ମାନେ କେନ୍ ମଲା ମିର୍କିଟିଆ ହେଲା କି ବିହାଘର୍ ମାନକେ ବି ଭଲ୍ ଭଲ୍ ସମ୍ବଲପୁରୀ ମାନେ ବହୁତ ବଢ଼ିଆ ଲାଗ୍ସି ପିନ୍ଧବାର୍ ଲାଗି। ଆଉ ସହର୍ ଜାଗା ମାନକେ ନିକେ ଯେନ୍ତା ଶାଢ଼ୀ ବି ବାହାରକେ ପିନ୍ଧିକରି ବି ଗଲ, କିଛି ମାନେ ଏନ୍ତା କିଛି ଫରକ୍ ନାଇଁ ପଡ଼େ। ଆଉ ଇଟା ଦେଖୁନ୍, 12:30 ବଜେନୁ ନିକେ ମୁଇଁ ଆଇରନ୍ କଲି ଯେ ମତେ ବାଜିଲା 2:30। ଆଉ 2:30 ବଜେ ତକ୍ ନିକେ ମୁଇଁ ସାତ୍ ଖଣ୍ଡ ଶାଢ଼ୀ ଆଇରନ୍ କରି ପାରଲି ଆଉ ପାଞ୍ଚଟା ବ୍ଲାଉଜ୍। ତ ସବୁ ସମ୍ବଲପୁରୀଟା ମାନେ ମୋର୍ ଆଇରନ୍ କରବାର୍ ସରିଗଲା, ଇଟା ବଡ଼ିଟେ କାମ୍ ଥିଲା। ବାକି ଯେତେ ଶାଢ଼ୀ ଅଛେ ନିକେ, ସେଟା ଆସ୍ତେ ଆସ୍ତେ କରି କରମି। ଆହୁରି ବି ଗଦେ ଅଛେ, ଦେଖାଯାଉ କେତେ ଦିନ ତକ୍ କରମି ଯେ। ବୋଧେ ଆଉ ଦିନେ ଦୁଇ ଦିନ କଲେ ସରିଯିବା। ଆଉ ମୁଇଁ କାଣା ନିକେ, ମୁଇଁ ମାନେ ପିନ୍ଧି ପିନ୍ଧି କରି ରଖିଦେଇଥିସି, ଏକା ସାଙ୍ଗେ ଥରେକେ କରସି। ଆଉ ଗୁଟେ ଗୁଟେ କରବାର୍କେ ମତେ ବହୁତ ହଦରା ଲାଗ୍ସି। ଆଉ ଇଟା ଦେଖୁନ୍, ଇଟା ଏସି ନିକେ ମାନେ ଚଲାବେ ବେଲେ ବି ଟିକେ କମ୍ କୁଲ୍ ହଉଛେ, 16ରେ ବି ଦେବେ ବେଲେ। ତ ଇନ ସେ ନେଟ୍ ମାନେ ଯେନ୍ ଲାଗିଥିସି କେଁ, ହେଟା ମଝିରେ ମଝିରେ ସଫା କରା ପଡ଼୍ସି। ତ ମତେ ସୁର୍ ଲାଗ୍ଲା ଯେ ଇଟା ମଇଲା ହେଇଥିବା କେଁ ବୋଲିକରି, ଆଉ ମଇଲା ହେଇ ବି ଥିଲା, ମାନେ ପୁରା ଜାମ୍ ହେଇକରି ଥିଲା। ତଥାପି ବି ନିକେ ଖରା ମାସ୍ ସାରା ତିନ୍ ଚାର୍ ଥର୍ ସଫା କଲିନ। ତ ଇଟା ମାନେ ସବୁ ବାହାର୍ କରିଛେଁ, ଦେଖୁନ୍, ଇଟା ସଫା କରବାର୍ ଲାଗି। ଆଉ ଇଟା ଟିକେ ସଫା କରିଦେବେ ନିକେ, ଆଉ ଲଗେଇଦେବେ ବେଲେ ଫିର୍ ମାନେ ବଢ଼ିଆ କୁଲ୍ ହେସି। ମାନେ ପବନଟା ନି ହେଲେ ନିକେ ଇଥିନ୍ ମାନେ ପୁରା ଛେଁକି ହେଇଯାଉଛେ ବୋଧେ, ସବୁ ଜାମ୍ ହେଇକରି ସବୁ ଡଷ୍ଟ ମାନେ ରହିଗଲା ବେଲେ। ତ ଇଟା ସବୁ ସଫା ସୁତରା କରି କରି ଇଟା ଫିର୍ ଲଗେଇ ଦଉଛେଁ। ତ ଇଟା ପହଞ୍ଚେଇ ନାଇଁ ପାରଲି, ତ ଇନ ମୁଇଁ ଚେୟାରଟେ ଆନିକରି ଇଟା ପହଞ୍ଚଉଛେଁ ଆଉ ଲଗଉଛେଁ। ଆଉ ଇଟା ଥିଲା ଦେଖୁନ୍ ଆଜିର ମୋର୍ ଶାଢ଼ୀ ଇସ୍ତ୍ରୀ କରବା, ଏତେ ଶାଢ଼ୀ ହିଁ କରିପାରିଛେଁ। ଦେଖୁନ୍, ଆଉ ଦିନେ ଦୁଇ ଦିନ କରବାର୍ ଅଛେ। ଆଉ ଇହାଦେ ଟାଇମ୍ ହଉଛେ ନିକେ ସନ୍ଧ୍ୟାର 5:30 ବାଜିଛେ। ତ ଦେଖୁନ୍ କେତେ ବର୍ଷା ହଉଛେ, 5 ବଜେନୁ ବର୍ଷା ଆରମ୍ଭ ହେଇଛେ, ମାନେ ଘଡ଼ଘଡ଼ି ବିଜଲି କରି କରି ନିକେ ବହୁତଟେ ବର୍ଷା ହଉଛେ ଏଇଟା। ତ ଆପଣମାନଙ୍କୁ ଯଦି ଆଜିର ଭିଡ଼ିଓ ଭଲ୍ ଲାଗଲା, ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଫିର୍ ମିଲମା ଆମେ ନେକ୍ସଟ ବ୍ଲଗ୍ରେ।